ସକାଲ ଧର୍ମ ସମକୁ ଜୁହାର, ଜୟ ମା ସମଲେଇ, ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ। ସକାଲୁ ଉଠଲେ କି ରୁକ୍ମଣୀ ବନ୍ଧା ଚତରା କରୁଛନ୍। ଆଉ 2 ଦିନ ପରେ ନୂଆଖାଇ ଆସବା। ନୂଆଖାଇ ଆଗରୁ ଗଣେଶ ପୂଜା ଲାଗି ଛୁଆମାନେ ସମସ୍ତେ ଚାନ୍ଦା ମାଗି ଆସୁଛନ୍ ଘର ଘର। ଆର୍ ଇହାନି ଏନ୍ତା ବଢ଼ିଆ ଲାଗୁଛେ ଇ 2 ଦିନ ଯେ କହେଲେ ନାଇଁ ସରେ। ହାଟ ବଜାର, ଘିନା ବିକା, ତାର୍ ସାଙ୍ଗେ ଘର ଦୁଆର ସଫା ସୁତର ଇହାନି ସମସ୍ତଙ୍କର ଲାଗିଛେ। କିଏ କେଭେ ବଜାର ଯାଉଛେ କି ନାଇଁ ଯାଉଛେ, ଆଜିର୍ ଆମେ ଯିମୁ ମାର୍କେଟ, ନୂଆଖାଇ ଲାଗି ସାମାନ ପତର ଆନମା। ବେଶୀ ମନେ ପଡ଼୍ସି ବାହାରେ ଥିଲେ, ଯେତେବେଲେ ଆମେ ତାମିଲନାଡୁରେ ଥିଲୁ, ବହୁତ ସୋର୍ ଲାଗୁଥିଲା ଇ ନୂଆଖାଇକେ। ଆଜି ପହେଲା କରି ଇ ବର୍ଷ ଆମେ ନୂଆ ଖାଏମୁ ଓଡ଼ିଶା ନ ଆସିକରି। ରୁକ୍ମଣୀ ମନ୍ଥନ ଦେଇକରି ତାକର୍ କାମେ ଲାଗି ପଡ଼ିକରି ସବୁ ସାରି ନେଲେନ, ସଫା ସୁତର କରବାରଟା, ଛିଡ଼ା ପଟା କାଞ୍ଚବାରଟା। ଯେନ୍ତା ବି ହଉ, ପଶ୍ଚିମ ଓଡ଼ିଶାର ଆମର୍ ଇଟା ବହୁତ ବଡ଼ ଗଣପର୍ବ ଏ। ଯିଏ ଯେନ ଥିଲେ, ବାହାରେ ଥିଲେ, ଯେନ ବି ଥିଲେ, ଦେଶ ବିଦେଶ ଦୁରିଆନ ଥିଲେ ବି ଘରକେ ପଲେଇ ଆଏସନ୍ ନୂଆ ଖାଇବାର୍ ଲାଗି 10 ଦିନ, 20 ଦିନ ଆଗରୁ। ଇ ନୂଆଖାଇ ତିହାର ଏତେ ଭଲ୍ ଲାଗ୍ସି ଯେ କହେଲେ ବି ନାଇଁ ସରେ। ଆପଣମାନେ କିଏ କିଏ ବାହାରେ ଅଛନ୍ ବେଲେ ଜଲ୍ଦି ଜଲ୍ଦି ଘରକେ ନୂଆ ଖାଇବାର୍ ଲାଗି ଆସୁନ୍, ଆଉର୍ ଆସଲେ ନ ବେଲେ କମେଣ୍ଟ କରି କରି କହୁନ୍। ଆମର୍ ବାରିଆଡ଼େ ବାଇଗନ୍ ଦେଖ କେତେ ଫଲିଛେ ଯେ। ଗୁଟେ, ଯୁଡ଼େ, ତିନଟା, ଚାରଟା। ଯେ ଦେଖଲେ ଗୁଟେ ଦେବ କେଁ ବୋଲିକରି ମାଗୁଥିସନ୍। ଆସ ଦେଖମା, ଛୋଟ୍ଟେ ମିର୍ଚା ଗଛ୍ ଜଗା ହେଇଛେ ଆମର୍ ବାରିଆଡ଼େ। ଆଉ ଇ ମିର୍ଚା ଗଛେ ପରଛା ମିର୍ଚା ପେକ୍ ଫଲିଛେ, ଦେଖୁନ୍, ଛୋଟ୍ ଛୋଟ୍ କରି। ଛୋଟ୍ ଦିଶୁଛେ ହେଲେ ବଢ଼େ ରାଗ୍, ଖାଇ ନାଇଁ ହୁଏ, ଆଖିର୍ ପେନ୍ ବାହାରି ଆଏସି। ଇ ଗଛଟା ଜଗେଇଛନ୍ ରୁକ୍ମଣୀ ମହାରାନୀ। ଇ ଭିଡିଓ ଯଦି ଆପଣମାନକୁ ଟିକେ ବି ଭଲ୍ ଲାଗିଥିବା ବେଲେ ସିଓର କମେଣ୍ଟଟେ କରବେ ଆର୍ ସେୟାର କରବାର୍ ଲାଗି ନାଇଁ ଭୁଲବେ। ଆଉ ଗୁଟେ ଏନ୍ତା ଭିଡିଓରେ ଫେର୍ ଥରେ ଦେଖା ହେବା ଆପଣମାନକର୍ ସାଙ୍ଗେ। ଆଶା କରୁଛେ ଆପଣମାନେ ଇ ନୂଆଖାଇଟା ଧୁମଧାମରେ ପାଲନ କରବେ। ଜୟ ମା ସମଲେଇ, ସମସ୍ତେ ଭଲସେ ଧୁମଧାମରେ ଥାଉନ୍।